ନମସ୍କାର, ଜୟ ମା ସମଲେଇ, ଜୟ ଜଗନ୍ନାଥ। ସମସ୍ତଙ୍କର ଅତି ପ୍ରିୟ, ସମସ୍ତଙ୍କୁ ବହୁତ ଭଲ୍ ଲାଗ୍ସି। ଏଛକା ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରମି ଛତିର ଗୁଟେ ନୂଆ ରେସିପିଟେ। ଏନ୍ତା ବନେଇକରି ଆପଣମାନେ ବି ଖାଇବେ, ବହୁତ ଟେଷ୍ଟ ଲାଗ୍ବା ଦେଖିବେ। ଇଟା ଦେଖୁନ୍, ଛତିକେ ଏନ୍ତା କରି ମୁଇଁ ବାଛି ଦେଇଛେଁ। ଇଟା ପାଏ ଛତି ଏ। ଆପଣମାନେ ଚାହିଁଲେ ଅଧିକ୍ ବି ନେଇ ପାରବେ। ଆଉ ଭଲ୍ କରି ସେଥିରେ ଟିକେ ହଲ୍ଦି ଦେଇଦେବେ, ଆଉ ଭଲ୍ କରି ଧୁଇଦେବେ, ତିନ୍ ଚାର୍ ଥର୍ ଧୁଇବେ। ଦେଖିବେ ଟିକେ ଲାଲ୍ ଅଂଶ ପାଣି ଯାଏସି, ଲାଲ୍ ଅଂଶ ପାଣି ନିଗଲେ ଜାନବେ ଯେ ଭଲ୍ କରି ଧୁଇ ହେଇଛେ ବୋଲି। ଆଉ ସେଟାକେ କାଣା କଲି, ଗୁଟେ ଚଟୁକେ ବସେଇ ଦେଇଛେଁ ତେଲ୍ ଟିକେ ଦେଇକରି। ଆଉ ଛତିକେ ପହେଲା ଆମେ ଭାଜି ଦେମା ଟିକେ, ଟିକେ ଭାଜି ଦେଲେ ଭଲ୍ ହେସି। ଆପଣମାନେ ବି ଟିକେ ଏନ୍ତା ଭାଜି ଦେବେ, ବହୁତ ଟେଷ୍ଟ ଲାଗ୍ବା ଦେଖିବେ। ବେଶୀ ଟାଇମ୍ ନି ଲାଗେ, 2-3 ମିନିଟ୍ରେ ହେଇଯାଏସି। ଆଉ ଛତିରେ ଦେବାର୍ ଲାଗି ଦେଖୁନ୍, ଚାର୍ ପାଞ୍ଚଟା ମିର୍ଚା ନେଇଛେଁ, ଲେସୁନ୍ ଦୁଇଟା, ଏଇଟା ପିଆଜ୍ କାଟି ଦେଇଛେଁ, ଆଉ ଜିରା ନେଇଛେଁ, ଏଟାକେ ଗ୍ରାଇଣ୍ଡିଙ୍ଗ କରିଦେମା। ଦେଖୁନ୍ କେତେ ବଢ଼ିଆ ଗ୍ରାଇଣ୍ଡିଙ୍ଗ ହେଇଛେ, କେତେ ପାଲିସ୍ ହେଇଛେ। ଆଉ କାଣା କରବେ, ତାର୍ ପରେ ଗୁଟେ କଢ଼େଇକେ ଦେଖୁନ୍ ଗରମ କରିଦେଇଛେଁ। ଗରମ ହେଇ ସାରଲେ କି ଟିକେ ତେଲ୍ ଦେଇଦେବେ, ବେଶୀ ତେଲ୍ ନି ଦେବେ, କାଁ ହେଲା ଯେ କି ଆମେ ଆଗରୁ ଛତିକେ ଟିକେ ଭାଜି ଦେଇଛୁଁ ତେଲ୍ରେ, ତ ସେଟା ତେଲ୍ ଟିକେ ଅଂଶ ରହିଯାଇଥିବା। ତେଲ୍ ଗରମ ହେଇ ସାରଲେ କି ମସଲାକେ ଦେଇଦେବେ। ଦେଖୁନ୍, ମସଲାକେ ମୁଇଁ ଦେଇ ଦଉଛେଁ, ତେଲ୍ ଗରମ ହେଇ ସାରଲେ କି। ଆପଣମାନେ ବି ଟ୍ରାଏ କରବେ ଏନ୍ତା, ବହୁତ ଟେଷ୍ଟ ଲାଗ୍ବା ଦେଖିବେ। ମସଲାକେ ଟିକେ ଭଲ୍ କରି ଭାଜି ଦେବେ। ଦେଖୁନ୍, ମୁଇଁ ଭାଜି ଦଉଛେଁ, ଆଉ ସେଥିରେ ମୁଇଁ ଦୁଇଟା ପତାଲିକେ ଦେଇ ଦଉଛେଁ। ପତାଲି ଦେବେ, ବହୁତ ଟେଷ୍ଟ ଲାଗ୍ବା ଦେଖିବେ। କେତେ ବଢ଼ିଆ ହେଇଛେ ଦେଖୁନ୍। ସେଥିରେ ଟିକେ ହଲ୍ଦି ଦେଇଦେମା। ଭଲ୍ କରି ଟିକେ ପତାଲିକେ ବି ବିଲେଇ ଦେବେ। ସେଥିରେ ଆମେ ଟିକେ କଲର୍ ଗୁଣ୍ଡ ଦେଇଦେମା, କଲର୍ ଆସିଯିବା ତୁନ୍ଟା, ବହୁତ ଟେଷ୍ଟ ଲାଗ୍ବା ଦେଖିବେ। ଭଲ୍ କରି ଟିକେ ମସଲାକେ ଭାଜି ଦେବେ। ଆଉ ସବୁବେଲେ ଗ୍ୟାସ୍ର ଫ୍ଲେମ୍କେ ଟିକେ କମ୍ କରିଥିବେ। ଦେଖୁନ୍, ମସଲା ଟିକେ ଭାଜି ହେଇଗଲାନ, କେତେ ବଢ଼ିଆ ଅଛି ଦେଖୁନ୍, ମସଲା କଲର୍ ବି ଆସିଯାଇଛେ। ସେଥିରେ ଆମେ ଦେଇଦେମା ନୁନ୍ ଦେଇଦେମା ସ୍ୱାଦ ଅନୁସାରେ। ଜହନ୍ ନୁନ୍ ନି ଦେବେ, ଭଲ୍ ନି ଲାଗେ। ସେଥିରେ ମସଲା ଭାଜି ହେଇସାରିଲେ କି ଭାଜିଥିବା ଛତିକେ ଆମେ ଦେଇଦେମା ଆଉ ଭଲ୍ କରି ମିଶେଇଦେମା ଟିକେ, ଆଉ ଟିକେ ଭାଜି ହେଇଦେବେ, ଭଲ୍ ଲାଗ୍ବା। ଛତି ବି ଭଲ୍ କରି ମସଲା ସାଙ୍ଗେ ମିଶିଯିବା। ଦେଖୁନ୍, ଇଟା ଟିକେ ଭାଜି ଦଉଛେଁ, ଦେଖୁନ୍ କେତେ ବଢ଼ିଆ ହେଇଛେ। ଭଲ୍ କରି ଟିକେ ମିଶେଇ ଦେବେ, ବହୁତ ହି ଟେଷ୍ଟ ଲାଗ୍ବା ଦେଖିବେ। ସେଥିରେ ପାଣି ଟିକେ ଦେଇଦେବେ ଭାଜି ସାରିଲେ। ପାଣି ଟିକେ ଦେଖୁନ୍ ଫୁଟିଗଲେ କି ରେଡି ହେଇଯିବା ଛତି ତରକାରୀ, ବହୁତ ହି ଟେଷ୍ଟ ଲାଗ୍ବା। ଦେଖୁନ୍, ଇଟା ଫୁଟି ଯାଉଛେ, ରେଡି ବି ହେଇଗଲାନ। ଭିଡିଓଟି ପସନ୍ଦ ଲାଗଲେ ପ୍ଲିଜ୍ ଲାଇକ୍ କରବାର୍ ଲାଗି ନି ଭୁଲବେ, ଆଉ ଯେନ୍ମାନେ ବି ନୂଆ କରି ମୋର୍ ଭିଡିଓକେ ଦେଖୁଛ, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ, ଯେନ୍ତା କି ନୂଆ ନୂଆ ଭିଡିଓ ଆପଣମାନଙ୍କର ନିକେ ମୁଇଁ ସେୟାର କରମି, ଆଉ ନୂଆ ନୂଆ ଭିଡିଓ ଆପଣମାନେ ଦେଖିପାରବେ, ନୂଆ ନୂଆ ରେସିପି। ରହୁଛେଁ, ଜୟ ଜଗନ୍ନାଥ।